ତୋର ମନୁଷ ଜନମ। ହେଟା ତୋର ମନୁଷ କେ କହେବୁ, ଛୁଆ। ଶୁନ ଇଆଡ଼େ। ଏ ତୁମେ ମନୁଷ ହେଇ ମାଝି ଗେଲ ନାଇଁ ନା ସରମ। ତୁମେ ମନୁଷ ହେଇ ମାଝି ଗେଲ ନାଇଁ ନା ସରମ। ବାବୁ ଗୋ, ନାଇଁ ନା ସରମ। କଣ୍ଟିନ୍ୟୁ ରହୁ। କଣ୍ଟିନ୍ୟୁ ରହିବାର କଥା। ଆର୍ ଛି ଗୋ, ଛି ଗୋ, ତୋର ମନୁଷ ଜନମ। ଛି ଗୋ, ଛି ଗୋ, ଛି ଗୋ, ତୋର ମନୁଷ ଜନମ। ଆମେ ବଡ଼ ନାରୀ ହେଇଯାଇଛୁ। ଆର୍ କାଏଁ ହେଲା ଯେ ନାରୀ ରୂପ ତୁମେ ତ ହେଲ। ତମେ ଦୁଇ ଜଣ, ତମର ସଖା। ହଁ, ହଁ। ଆମେ ପରା ନାରୀ ହେନୁ ଯେ ଆମକୁ ଚୁରେଇ ନଉଛୁ। ରହ ତ ରହ। ତୁମେ କେବେ ମାଇଝି ହେଇଥିଲ? କେନ ରେ, ଦେଖ ତ। ନାଇଁ, ନାଇଁ, ଆପନେ କହୁଛନ୍, ମୁଇଁ ନି କହେବାର୍। ତୁଇ ବି ତ ମାଇଝି ହେଇଥିଲୁ ରେ ବେଟା। ମୁଇଁ ମାଇଝି ହେଇଥିନି? ମୁଇଁ ପରେ ମାଇଝି ହେଇଥିନି? ମୁଇଁ ମାଇଝି ହେଲେ ତୁଇ ନାଇଁ ହଉ ମାଇଝି। ମୁଇଁ ନାଇଁ ବି ହୁଏ। ଶୁଣ ଏ ତାକର କଥା। କାଏଁ ହେଲା ଯେ ନାରୀ ରୂପ ତୁମେ ତ ହେଲ? କିଏ ତୁମର ପିତା ମାତା କହ ଆଦିମୂଳ? ଚାଣ୍ଡାଳ ବୋଲେ କହିଦେଲେ ଗୋ, ଚାଣ୍ଡାଳ ବୋଲେ କହିଦେଲେ ଗୋ, ଚାଣ୍ଡାଳ ବୋଲେ କହିଦେଲେ ଗୋ। ମୁଇଁ କାଏଁ ଦେମି ଗୁଟେ ଚୁମ୍ବନ, ଚୁମ୍ବନ। ଛି ଗୋ, ଛି ଗୋ, ଛି ଗୋ, ତୋର ମନୁଷ ଜନମ। ଛି ଗୋ, ଛି ଗୋ, ଛି ଗୋ, ତୋର ମନୁଷ ଜନମ। ଦୂତୀ ଗୋ। ଖାଲି କାଣା ନାରୀ ହେଇଥିଲେ? ଆର୍ କାକେ ତୁମେ ପତି ରୂପେ ବରିଥିଲ ପିଲା? ଏ ବାବୁ, ହୋଇଥିଲା ତାଙ୍କୁ ସତେ କେତେ ଛୁଆ ପିଲା? ହଏ। ଆମକେ ଛୁଆ ପିଲା ହେଇଥିଲା? ହେଇଥିଲା କି ନାଇଁ ହେଇଥିଲା, ସଭାରେ ଶୁନବ। ହଁ? ହଁ, ହଁ। ନାଇଁ କାଁ? ସଖା? ହଁ। ତମକେ କାଁ କଥା କହୁଛନ୍, ଶୁନୁଛ କି ନି ଶୁନବା? ଶୁନୁଛେ ରେ ବେଟା। ତମକେ ପରେ ଛୁଆ ପୁତା ହେଇଥିଲା? ମତେ ଛୁଆ ପୁତା ହେଇଥିଲା। ଆପନେ କହୁଛନ୍, ମୁଇଁ ନି କହବା। ଆରେ ମୁଇଁ ଯଦି ନାରୀ ରୂପ ହେମି, ନିଶ୍ଚୟ ତ ଛୁଆ ପିଲା ପାଇମି। ତୁମେ ନାରୀ ଫେର୍ ହେଇଥିଲ? ଆର୍ କାଁ କରବୁ? ବଏଲେ ଇ ଟ୍ରେନ କେ ଯାଉଥିଲ ଆରେ, ଏ ଚିକନା, ଏ ଚିକନା ବୋଲୁଥିଲ କେଁ? ଶୁନ। ହେ କଥା କେ କହୁଛ? ହଏ, ହଏ। କାକେ ତୁମେ ପତି ରୂପେ ବରିଥିଲ ପିଲା? ହେଇଥିଲା ତମକୁ ବାବୁ କେତେ ଛୁଆ ପିଲା? ଚାଣ୍ଡାଳ ବୋଲେ କହିଦେଲେ ଗୋ, ଚାଣ୍ଡାଳ ବୋଲେ କହିଦେଲେ ଗୋ, ଚାଣ୍ଡାଳ ବୋଲେ। ମୁଇଁ କାଁ ଦେମି ଗୁଟେ ଚୁମନ ଗୋ ଚୁମନ। ହଁ। ଛି ଗୋ, ଛି ଗୋ, ତୋର ମନୁଷ ଜନମ। ଛି ଗୋ, ଛି ଗୋ, ଛି ଗୋ, ତୋର ମନୁଷ ଜନମ। ଯେ ଆମକୁ ନାରୀ ହେଇଥିଲେ ବୋଲି ରାକ୍ଷସ ମାନେ ଚୁରେଇଲେ। ହଁ। ହେଲେ କୃଷ୍ଣ ଭଗବାନ କାଁ ହେଲା ଯେ ନାରୀ ରୂପ ହେଇଥିଲେ? ଆର୍ ଯଦି ନାରୀ ରୂପ ହେଇଥିଲେ, ହଁ, ତାଙ୍କର ବାପା ମା କିଏ? ଆର୍ କାହାକେ ପତି ରୂପେ ବରଣ କରିଥିଲେ? କେତେଟା ଛୁଆ ପିଲା ଜନ୍ମ କରିଥିଲେ? ବେଶ। ଛୁଆ ପିଲା। ନାଇଁ କା? ଛୁଆ ପିଲା ବି ହେଇଯିବା। କମ୍ପଲସରି କଥା ଗୋ। କମ୍ପଲସରି କଥା। କମ୍ପଲସରି କଥା ନାଇଁ ସେ। ହଏ ଗୋ। ଏ ମୋର ମାଇକେ ଆନମି ବୋଇଲୁ ଆର୍ ପଲାଲୁ। ଇସେ ଆନି ପାରମା? ତମକେ ଡରେ ଡରେ ବୋଲିକରି ଆଇନି ଇଟା। ଠିକ କଲ ଗୋ। ହଁ। ଦୁଇ ଜଣ ହମାର କୁଟି ଦେମା। ହଁ, କେନ୍ତା ହେବା ଦେଖ। କେନ୍ତା କରମା କହ ତ? ଯେନ୍ତା ହେସି ଏନ୍ତା କର। ଆଗୋ, କୃଷ୍ଣ ଭଗବାନ କାହିଁ ନାରୀ ରୂପ ହେଇଥିଲା, କେତେଟା ଛୁଆ ପିଲା ପାଇଥିଲେ। ହଏ, ହଏ। ଇଟା ତ କଥା। ହଁ, ହଁ। ଆଗୋ ମୁଇଁ ସୃଷ୍ଟି କରତା। ଆଗୋ ମୁଇଁ ସୃଷ୍ଟି କର। ମୁଇଁ ତ ବ୍ରହ୍ମାଣ୍ଡ କର୍ତ୍ତା ଗୋ, ଯୁଗେ ଯୁଗେ ଜନମ। କାଏଁ କରତା? ସୃଷ୍ଟିକର୍ତ୍ତା। ମୁଇଁ ବ୍ରହ୍ମାଣ୍ଡ କର୍ତ୍ତା, ମୁଇଁ ସୃଷ୍ଟିକର୍ତ୍ତା, ମୁଇଁ ସଂହାର କର୍ତ୍ତା। ଆଗୋ ମୋର ଧନ। କହ ବାବୁ। ଆରେ ଦେବତାଙ୍କର କଷ୍ଟ ସହି ନେଇ ପାରିନ। ଦେବତାଙ୍କର କଷ୍ଟ ସହି ନେଇ ପାରିନ ଗୋ, ସହି ନେଇ ପାରିନ। ମୁଇଁ ତ ନାରୀ ରୂପେ ମାଇ ଘେଲି ଜନମ। ମୁଇଁ ତ ସୃଷ୍ଟି କର୍ତ୍ତା, ବ୍ରହ୍ମାଣ୍ଡ କର୍ତ୍ତା ଗୋ, ଯୁଗେ ଯୁଗେ ଜନମ। ଆଗୋ ମୋର ମାଇ। କୁହ ଗୋ ବାବୁ। ଆଗୋ ବୈରୋଚନ ନାମେ ଅସୁର ଥିଲା। ସ୍ୱର୍ଗ ମର୍ତ୍ତ୍ୟ ପାତାଳ ଛାଡ଼ି ଦେଲା। ସେ ବୈରୋଚନ ଅସୁର ନାମେ ଯେତେବେଳେ ଗୋଟେ ପ୍ରତାପୀ ଅସୁର ଥିଲା, ହଁ, ହଁ। ସ୍ୱର୍ଗ ମର୍ତ୍ତ୍ୟ ପାତାଳରେ ବି ତାର କବଳରେ କେହି ରହି ନି ପାରେ। ହଁ, ହଁ। ଯେତେବେଳେ ରହି ନି ପାରିଲେ, ହଏ, ହଏ। ଆଗୋ ଦେବତା ମାନେ ମିଶି ବୈକୁଣ୍ଠକୁ ଗଲେ। ଦେବତା ମାନେ ମିଶି ବୈକୁଣ୍ଠକେ ଗଲେ ଗୋ ବୈକୁଣ୍ଠ। ମୋର ପାଦ ତଲରେ କଲି ନିବେଦନ। ମୁଇଁ ତ ସୃଷ୍ଟି କର୍ତ୍ତା, ବ୍ରହ୍ମାଣ୍ଡ କର୍ତ୍ତା ଗୋ, ଯୁଗେ ଯୁଗେ ଜନମ। ଆଗୋ ମୋର ମାଇ। କହ ବାବୁ। ଦେବତା ମାନେ ଟିକେ ନିରାବିଷ୍ଣୁକେ ସ୍ତବ କରୁଛନ୍। କାଁ ବୋଲୁଛନ୍? ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ହଁ, ହଁ। ଆର୍ ସେ ଅସୁର କୁଳାଙ୍ଗାରକେ ଯଦି ନାଇଁ ମାରବ, ସୃଷ୍ଟିକେ ଧ୍ୱଂସ କରିଦେବା ବୋଲୁଛନ୍। ହେନ୍ତା କାଁ? ଭଗବାନ ବିଷ୍ଣୁ ବ୍ରହ୍ମାକେ ପଚରାଲେ, ବ୍ରହ୍ମା, କାଁ ବୋଇଲେ? ଆର୍ ସେ ବୈଲୋଚନ ଅସୁର ମୃତ୍ୟୁ କାହାର ହାତେ, ମତେ ଟିକେ କହିଦିଅ ବୋଇଲେ। ହଏ, ହଏ। ବ୍ରହ୍ମା କହିଲେ, ପ୍ରଭୁ, ଆର୍ ବୈଲୋଚନ ଅସୁରକେ ତାର ନାରୀ ଏକା ତାହାକେ ମାରି ପାରବା। ଯଦି ତୁମେ ନାରୀ ରୂପେ ଜନ୍ମ ହେବ, ତାହାକେ ମାରି ପାରବ, ନାହେଲେ ନାଇଁ ମାରି ପାରବ। ଏନ୍ତା କାଁ? ସେଥିର୍ ଲାଗି ମୁଇଁ ନାରୀ ରୂପ ହେଇଥିଲି। ହଁ, ହଁ। ଆର୍ ଯଦି ନାରୀ ରୂପ ମୁଇଁ ନାଇଁ ହୋଇଥିଲେ, ଅସୁର କେନ୍ତା କରିଥିତା ଜାନିଛ ଏମାନକେ? ଆର୍ ଅସୁର କରିଥାନ୍ତା ତମକେ ହରଣ। ଛି! କାଁ କହୁଛ ମନୁ? କାଁଥିର୍ ଲାଗି ସେ ମୁଇଁ ହେଲି? ତୁମର ଲାଗି। ମୋର୍ ଲାଗି ନାରୀ ରୂପ ହେଲ। ଆର୍ ମୁଇଁ କାଁଥର ଲାଗି? ସେମାନେ ମାଇଝି ହେବେ ଯେ ଆମର ଦୋଷ, ଦେଖୁଛ ନା? ଆଗୋ, ଆର୍ ଯଦି ନାରୀ ରୂପ ମୁଇଁ ନାଇଁ ହୋଇଥିଲେ, ଏ ମାଇ ଗୋ, ଅସୁର କରିଥାନ୍ତା ତମକେ ହରଣ। ମୁଇଁ ତ ସୃଷ୍ଟି କର୍ତ୍ତା, ବ୍ରହ୍ମାଣ୍ଡ କର୍ତ୍ତା ଗୋ, ଯୁଗେ ଯୁଗେ ଜନମ। ଲଲିତ, ଭଗବାନ କାହାର ଗର୍ଭରେ ଜନ୍ମ ହେଇଛନ୍ ନାରୀ ରୂପେ? ହଁ, ହଁ। ଆଗୋ ଭୀମକେଶ ବୋଲି ମୋର ପିତା, ଆର୍ ଇନ୍ଦୁମତୀ ବୋଲି ମୋର ମାତା ଗୋ ମାଇ, ମୋର ମାତା। ମାଳତୀ କନ୍ୟା ରୂପେ ହେଲି ଜନମ, ମାଳତୀ କନ୍ୟା ରୂପେ ହେଲି ଜନମ। ମାଳତୀ କନ୍ୟା ହେଇକରି ଜନ୍ମ ହେଇଥିଲି। ମାଳତୀ ତମର ନାଁ ଥିଲା ନାରୀ ରୂପରେ? ମାଳତୀ। ହଁ, ହଁ। ମୁଇଁ ତ ମାରତୀ ବୋଇଲେ ସେଟା କାଣା? ମାରତୀ କାର ବୋଲଛୁ? ମାରତୀ କାର କେ ବୋଲୁଥିନି? ମାଳତୀ ଝିଅ ହେଇକରି ଭଗବାନ ବିଷ୍ଣୁ ଜନ୍ମ ହେଇଥିଲେ। ମୁଇଁ ତ ମାଳତୀ କନ୍ୟା ରୂପେ ହେଲି ଜନମ। ମୁଇଁ ତ ସୃଷ୍ଟି କର୍ତ୍ତା, ବ୍ରହ୍ମାଣ୍ଡ କର୍ତ୍ତା ଗୋ, ଯୁଗେ ଯୁଗେ ଜନମ। ସଖା, ସେ ମାଳତୀ କନ୍ୟା ହେଇକରି ବୈଲୋଚନ ଅସୁରକେ ବିହା ହେଲେ। ବୈଲୋଚନ ଅସୁରକେ ବିହା ହେଇ କେନ୍ତା କଲେ? ଆଗ 100 ବର୍ଷ ଯେବେ ପୁରି ଗଲା, ଆର୍ ଅସୁରର ଆୟସ କ୍ଷୀଣ ହେଲା ଗୋ ମାଇ, କ୍ଷୀଣ ହେଲା। ସଖା। ହଁ। ଆଗ ଶୁନ, ଆଜ୍ଞା ମାନେ, ମା ମାନେ ଶୁନ, ଯାହା ପଲାଲେ ପଲାଲେ, ଆର୍ କିହେ ନି ପଲାନ। ରାଧା କୃଷ୍ଣକେ ବିହା କରମି, ଭୁଜି ଭୁଜା ଖାବ ସମସ୍ତେ, ମନକେ ମନ ଯିବ। ଆର୍ ଯାହା ଯାଇଛନ୍, ମୁଇଁ ତାହାକୁ ନି ଡାକି। ଯେ କାଁ? ଭୁଜିରେ କାଣା ରାନ୍ଧିଛ ଯେ? କାଣା? କାଣା ରାନ୍ଧିଛ? ଭୁଜି ମୁଇଁ ହେନ୍ତା ଭୁଜି ଦେନା ବାଲା, ରାଧା କୃଷ୍ଣର ବିହା କରୁଛେଁ। କାଏଁ ଭୁଜି ଦବ? କେନ୍ତା କରୁଛ? 39 ପଟ ଖାଲି କଟା ହେଲା। ଇଏ 39 ପଟ? 39 ପଟ। କେତେ ଗରା କେତେ ମେଲଛା? ଇ ରାଧା କୃଷ୍ଣର ବିହାତେ ମୁଇଁ ଆଏସ୍ ବିସ୍ତାର କରବି ଆର୍ ଗରା ମେଲଛା କାଟମି ଗୋ? କାଣା ଯେ କାଟିଛ 39 ପଟ? ସବ୍ ବାଇଗନ ଆର୍ ଆଲୁ କାଟୁଛେଁ। ଆରୁ କାଟମି ତାଲି। ଆଗୋ ମୋର ଧନ। କହ ବାବୁ। ଯେତେବେଳେ ସେ ବୈଲୋଚନ ଅସୁରକେ 100 ବର୍ଷ ପୁରିଗଲା, ତାର ଆୟସ ଚୁକ୍ତି ହେଇଗଲା। ହଁ, ହଁ। ଯେତେବେଳେ ଚୁକ୍ତି ହେଇଗଲା, ଦୁର୍ଗା ରୂପରେ ତାକେ କଲି ନିଧନ। ମୁଇଁ ତ ଦୁର୍ଗା ରୂପ ଧରି କଲି ନିଧନ।